ନମସ୍କାର, ଜୟ ଶ୍ରୀ ରାମ ଆଜ୍ଞା ମାନେ। ସ୍ୱାଗତ କରୁଛେଁ ଆର୍ ଗୁଟେ ନୂଆ ଭିଡିଓକେ। ଆଜ୍ଞା ମାନେ, ଆଜିକାଲି କୀର୍ତ୍ତନକେ ବରବାଦ କରି ଆସିଛନ୍ ଆଉ କୀର୍ତ୍ତନକେ ବରବାଦ କରିଦେଲେନ। ତ ସେନ୍ତା ଭଲିଆ କେତେ ଲୋକକେ ଆଜି ଦେଖମା ଯେ ଯେନ୍ କି କୀର୍ତ୍ତନକେ ବରବାଦ କରି ଆସୁଛନ୍। ତ ପହେଲା କରି ଆପଣ ମାନେ ଏ ଭିଡିଓଟା ଟିକେ ଦେଖୁନ୍ ଆର୍ ତାପରେ ଗାରି ଲୋକେ କହେମି। ନନି ପୁତା। ଓ। ତୁଇ ଇଟା କୀର୍ତ୍ତନ କରି ଆସିଛୁ କି ଖେତ୍ ଜୁତି ଆସିଛୁ କହ ତ? ଏତେ ଯଦି ଶଖ ଅଛେ ତତେ ଜମି ଜୁତବାର ଅଛେ, ଆମର ଆଡ଼େ ଆଇବୁ, ବର୍ଷା ହେଇଛେ, ଖୁପେଇ ଦେବେ ଯେ ତାରା ଫୁଟ ଫୁଟ ଗଲି ଯିବା। ଆଉ ଶୁନ ତ, ହେ ଦୁଇ ପଟରା ଛଡ଼ା ପିଲା କି ବଛା ପିଲା କହ ତ, ଲାଜ ଲାଗୁନୁ ତମକେ ମାନକେ? କୀର୍ତ୍ତନ କରି ଆସିଛ, କୀର୍ତ୍ତନ କର। ତମେ କାଁ ହେଲା ଯେ ଭାଇରାଲ ହେବାର ଲାଗି, ଭ୍ୟୁ କମାବାର ଲାଗି କୀର୍ତ୍ତନକେ ବରବାଦ କରୁଛ? ଯାହା ଲାଗୁଛେ କି ନି, ତୁଇ ଘୁଡ଼ାଖୁର ରେତି କରି ଥିଲୁ, ହେଥିର୍ ଲାଗି ତୋର ମାଇଣ୍ଡଟା କାମ ନି ଦେବା। ଛାଡ଼, ଇ ଲୋକମାନକେ କହି କରି କିଛି ଫାଇଦା ନାଇଁ। ଇ ଲୋକମାନେ ଯେତେ କହିଲେ ହେତେ ବରବାଦ କରିତେ ଚାଲୁଛନ୍। ବନ୍ଧୁମାନେ, କୀର୍ତ୍ତନ କରି ଆସିଥିଲି, ହେଲେ ATM ର ମସିନ ବନିଗଲି। क्या? ହରିନାମ ଛାଡ଼ି କରି ପଇସାକେ ଯେନ୍ତା ଧରି ବସିଛନ୍ ଯେ, ସତେ ଯେନ୍ତା କି ଲଟିକ୍ ଲାଗି ଯାଇଛେ। ଦେଖ, ଗୁଟେ ଛୁଆ ଯେନ୍ତା ଡବା ଗୁରସ୍ ପିସି, ସେନ୍ତା ଭଲିଆ ପଇସାକେ ଖେଇ ବସୁଛେ ଯେ, ଲାଜ ଲାଗୁନୁ ତତେ? ଲୋକ୍ କହେସନ୍ କୀର୍ତ୍ତନ କରି ଆସିଲେ ଭକ୍ତି ଥିବାର ଦରକାର, ହେଲେ କେତେ ଲୋକ୍ ଏନ୍ତା ଭାବୁଛନ୍ ଯେ ପହେଲା ପଇସା ତାପରେ କାର ପ୍ରଭୁ ବୋଲି। अच्छा। ସେନ୍ତା ଇ ଭଲିଆ ଲୋକ୍ ଭକ୍ତି ଗୀତ ଗଇ ଆସିଛେ କି ପଇସା ନୋଟ ଖେଇ ଆସିଛେ ଯେ ଜଣା ନି ପଡ଼ବା। ବନ୍ଧୁମାନେ, କୀର୍ତ୍ତନ କମ୍, ପଇସା କଲେକ୍ସନ ବେଶୀ କରି ବସୁଛନ୍ ଇ ଲୋକମାନେ। ସେଥିର୍ଲାଗି ମୁଇଁ କହେସି, ଇ ଲୋକମାନେ କୀର୍ତ୍ତନ ନି କରି ଆସବାର୍, କୀର୍ତ୍ତନକେ ଗୁଟେ ବେପାର ଭାବି ନେଇଛନ୍, ପଇସା ମିଲୁଛେ ବୋଲି ଭାବୁଛନ୍ ଆଉ ବରବାଦ କରି ଚାଲିଛନ୍, ଭାଇରାଲ ହେବାର୍ ଲାଗି, ପଇସା କମାବାର୍ ଲାଗି। ये बड़ी अच्छी बात कही आप। ଆର୍ ଗୁଟେ ଏନ୍ତା ପ୍ରକାର ଭିଡିଓ ଦେଖାମି ଯେ ନେ ହସି କରି କେଇଁ ଯିବ। ଦେଖ ପହେଲା କରି। वो अलग ही लेवल का बंदा था। ମୁଁ ନାଇଁ ଦେଖିଲି, ଚଟି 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 ଛିଡ଼ି ଦେଇଛି। କାର ଘରରେ ହେଟା? ହେ ବାବୁ, ଇତାକେ ଯା ଲାଗୁଛେ ବାଇଖୁଜେନ୍ ଲାଗିଗଲା କାଏଁ ଯେ, ହେଥିର୍ଲାଗି ଉଣ୍ଡୁଳି ଘେଚାରା ଘେଚାରା ହଉଛେ। କାଣା କରୁଛେ, ଢୋଲ ବଜଉଛେ କି ମାଏଟ୍ ନ ଶୁଇଛେ ଯେ ଜଣା ନି ପଡ଼ବାର୍। ତାନୁ ତ ଇ ବୁଢ଼ା ଅଜା ଠିକ୍ ଅଛେ, ବୁଢ଼ା ଅଜା କେନ୍ ଭଲିଆ ବଜଉଛନ୍ ଯେ ଟିକେ ଦେଖୁନ୍। ତାକର ବୟସ ବଢ଼ି ଗଲାନ, ଫିର୍ ବି ଗୁଟେ ଜୋଶ ଅଛେ, କେନ୍ ଭଲିଆ ବଜଉଛନ୍ ଯେ ଆପଣ ମାନେ ତ ଦେଖିଲେ। ହେଲେ ଆଜିକାଲି ଭାଇରାଲ ହେବାର୍ ଲାଗି, ଭ୍ୟୁ କମାବାର୍ ଲାଗି ନେହେଲା ଭୁରକୁଟି ମାନେ ହଉଛନ୍। ଏନ୍ତା ଲୋକମାନକେ କୀର୍ତ୍ତନ ଜାଗାରେ ନାଇଁ, ଯେନ୍ ମାନେ ସର୍କସ ଦେଖାସନ୍, ସେ ଜାଗାକେ ଲୋକମାନକେ ନେବାର୍ କଥା। ବନ୍ଧୁମାନେ, କେତେ ଲୋକ୍ ଭାବୁଛନ୍ ଯେତେ ଅଧିକା ଡ୍ରାମା କର୍ମା, ହେତେ ଭକ୍ତି ମିଲବା ବୋଲି। ହେନ୍ତା ନାଇଁ, ସେ ମନ ଭିତରେ ଭକ୍ତି ଥିବାର କଥା। ହେଲେ ଇ ଭଲିଆ ଗୁଖିଆ କାମ କରବ ବୋଲେ ଭକ୍ତି ନାଇଁ ମିଲେ। ବନ୍ଧୁମାନେ, ଆଗର ଲୋକ୍ କୀର୍ତ୍ତନ ଦେଖି ଯାଉଥିଲେ, ଆଖିନୁ ଲୁହ ବାହାରୁଥିଲା। ହେଲେ ଆଜିକାଲି ଗୁଟେ ଗୁଟେ ଜାଗାରେ ଦେଖି ଗଲେ ହସ ବାହାରୁଛେ। ଯେନ୍ତା କି ଇ ଭଲିଆ ଲୋକକେ ଦେଖିକରି ହସବାର ଜାଗାରେ ତ ଆର୍ କାଣା କରବେ? ତ ବେଶୀ କିଛି ନାଇଁ କହେ, କୀର୍ତ୍ତନ କେନ୍ ଭଲିଆ କରାହେସି ସେ ଭଲିଆ କରୁନ୍, ଆଉ କୀର୍ତ୍ତନକେ ବରବାଦ ନାଇଁ କରୁନ୍। ଆଉ ଭିଡିଓଟା ଯଦି ଭଲ ଲାଗିଥିବା ବୋଲେ ଲୋକମାନକେ ଟିକେ ସେୟାର କରିଦେବେ, ଆଉ ସେ ଲୋକ୍ ବି ଜାଣି ପାରବେ ଯେ କେନ୍ ଭଲିଆ ବରବାଦ କରି ଆସୁଛନ୍ ଯେ। ଆଉ ଭଲ ଲାଗଲା ବୋଲେ ଲାଇକ୍, କମେଣ୍ଟ ଏଣ୍ଡ ସବସ୍କ୍ରାଇବ କରବା ନାଇଁ ଭୁଲେ। ଆଉ ନେକ୍ସଟ ଭିଡିଓରେ ଭେଟ ହେମା। ନମସ୍କାର, ଜୟ ଶ୍ରୀ ରାମ।